ଆଜି ଆମେ ପହଞ୍ଚିଥିଲୁ ଥିପାଖୋଲରେ। ଥିପାଖୋଲର ଦୃଶ୍ୟ ବହୁତ ବଢ଼ିଆ, ଆପଣମାନେ ଦେଖୁଥିବେ ସାମ୍ନାରେ ବହୁତ ବଢ଼ିଆ ଦିଶୁଛେ। ବହୁତ ସାରା ଏନ୍ଜୟମେଣ୍ଟ ହେସି ଏଇ ଜାଗାରେ। ଇନେ ଗୁଟେ ମନ୍ଦିର ବି ଅଛେ, ମନ୍ଦିରର ବି ଦର୍ଶନ ନେଇ ପାରବ। ବହୁତ ବଢ଼ିଆ ମାହୋଲରେ ବନିଛେ। ଯେତ୍କି ବେଲେ ଏଣ୍ଟ୍ରି ହେଲା, ସବସେ ପହଲା ତ ମନ୍ଦିର, ତାପରେ ଇନ ଡ୍ୟାମ୍ର କିଛି ଦୃଶ୍ୟ ଆପଣମାନେ ଦେଖିପାରୁଥିବେ। ପୁରା ଏକଦମ ଶାନ୍ତ ଲାଗୁଛେ। ରାସ୍ତା ଏଇ ପ୍ରକାର ବନିଛେ, ଯେନ୍ତା କି ଡ୍ୟାମ୍କେ ପହଞ୍ଚବା କାଜେ। ବହୁତ ବଢ଼ିଆ ହେଇଛେ ଡ୍ୟାମ୍। ଯେତ୍କି ବେଲେ ଆମର୍ ଏଣ୍ଟ୍ରି ହେଲା ପାର୍କରେ, ତ ପାର୍କରେ ଆପଣମାନେ ଦେଖିପାରୁଥିବେ କେନ୍ ଅବସ୍ଥା ହେଇଛେ। ଡିସେମ୍ବର ମାସ ଚାଲିଛେ, ଯେନ୍ ଟାଇମ୍ରେ କି ମତଲବ, ବହୁତ ସାରା ଲୋକ୍ ପିକନିକ୍ ମନାବା ଚକ୍କରରେ ବୁଲି ବୁଲା ଆଏସନ୍, ବହୁତ ଗୁଟେ ଆନନ୍ଦ ଲାଗ୍ସି। ବାକି ଇନେ ଯେନ୍ତା ମାହୋଲ ଅଛେ ତିଖାଲି ପାର୍କରେ, ଆପଣମାନେ ଡଷ୍ଟବିନ୍ ଅଛେ, ଲେକିନ୍ ଦେଖୁଥିବେ କଚରା କେନ୍ ଆକାରରେ ପଡ଼ି ରହିଛେ ସବୁଆଡ଼େ। ଗଛ୍ ଖୁଟ୍ ମାନେ ଶୁଖି ଗଲାନା। ଖଡ଼ିଆର ପାଖେ ଏତେ ବଢ଼ିଆ ଜାଗା ଗୁଟେ ଅଛେ ତିଖାଲି, ବାକି ଇନର୍ ଦୃଶ୍ୟ ଏକଦମ ଗୁଟେ ଖରାପ ରହିଯାଇଛେ। ଆପଣମାନେ ଦେଖିପାରୁଥିବେ କେନ୍ ଆକାରରେ ଗୁଟେ କଚରା ପଡ଼ିଛେ ସବୁଆଡ଼େ। ଗଛ୍ ଖୁଟ୍ ଶୁଖି ଗଲାନା। ଇନେ ଜାଗା ଜାଗାରେ ସ୍ପ୍ରିଙ୍କଲର ବି ଲାଗିଛେ, ବାକି ଅବସ୍ଥା ଶୋଚନୀୟ ଅଛେ। ପ୍ରଶାସନ ଯଦି ଇ ଉପରେ ଆର୍ ଟିକେ ନଜର ଦେତେ ବେଲେ ଇ ଜାଗା ବହୁତ ବଢ଼ିଆ ହେଇପାରତା। ଇନ ଡ୍ୟାମ୍ରେ ତ ବୋଟିଂର ବି ସୁବିଧା ହେଇସାରଲାନା, ଲେକିନ୍ ସବସେ ପହେଲା ଯେନ୍ ପାର୍କ ଅଛେ, ପାର୍କ ଭିତରେ ଆସ୍ଲା ପରେ ଆପଣମାନେ ଦେଖିପାରୁଥିବେ ଡଷ୍ଟବିନ୍ କେନ୍ଟା ଫାଟି ଯାଇଛେ, ଗଛ୍ ଖୁଟ୍ରେ ପାଏନ୍ ନାଇଁ ଦେବାର୍, ଯେନ୍ଟା କି ବହୁତ ଖରାପ ଦିଶୁଛେ। ଏନ୍ଜୟ କରବା କାଜେ ବହୁତ ବଢ଼ିଆ ଜାଗା ଏଟା, ବାକି ନେଚର ଏକଦମ ଖରାପ ହେଇଯାଇଛେ, ଯେନ୍ଟା କି ପାଏନ୍ ପୁନା ତକ୍ ବି ନାଇଁ ଦେବାର୍। ଆପଣମାନେ ଗଛ୍ ଖୁଟ୍କେ ଦେଖିକରି ଜାନିପାରୁଥିବେ କେନ୍ ଆକାରେ ଡଷ୍ଟବିନ୍ ଅଛେ, ବାକି ଡଷ୍ଟବିନ୍